ଧାନ କେତେ ଖାଏସି ଯେ ଦେଖ। ହଁ। Hello guys, welcome to my channel. କେନ୍ତା ଅଛନ୍ ସମସ୍ତେ? ମୋର୍ ନାଁ ହେଲେ ରୂପରେଖା। ଆଉ ମତେ ସମସ୍ତଙ୍କୁ ଗୁଟେ ଜିନିଷଟେ ଦେଖାବାର ଅଛି। କାଣା ଏ ସେ ଜିନିଷ ଇଟା କି ଆମେ କିନି କାଲିକା ବରମକେଲା ଯାଇଥିଲୁ। ଆଉ ବରମକେଲା ଆମେ କାଁ ହେଲେ ଯାଇଥିଲୁ? ମୋର୍ ମାମି ଗୁଟେର, ସେଇଟା ଥିଲା ପିଠା ଖୁଆନି, ତ ହେଥିର୍ ଲାଗି ସମସ୍ତେ ଆମର୍ ଘର ଯାଇଥିଲେ, ମୋର୍ ମା, ସୁରମା ମାନେ ଯାଇଥିଲେ। ଆଉ ମୁଇଁ ଭାବୁଥିଲି କି ମୁଇଁ ବି ନାଇଁ ଯାଏ, କାହେଲେ କି ଧନୁଯାତ୍ରା ଟାଇମ୍ ଏ, ଇହାଦେ ଟାଇମ୍ରେ କାଁ କରବ ଯାଇକରି। ଫିର୍ ଦେଖୁନ୍ ହେ, ମୋର୍ ଦିଦି ଘରେ କହେଲେ କି ତୁଇ ବହୁତ ଟାଇମ୍ ହେଲାନ ଆମର୍ ଘରକେ ନାଇଁ ଆସବାର୍, ତୁଇ ଆମକୁ ଭୁଲି ଗଲୁନ, ଆମେ ଖରାପ ଭାବୁଛୁଁ ବୋଇଲେ। ବୋଇଲେ କେନ୍ତା କରବ ଆଉ କହ, ହେଥିର୍ ଲାଗି ଯିବାର୍ କେ ପଡ଼ଲା, ତ ମୁଇଁ ଗଲି ବରମକେଲା। ଆଉ ସେ ଜାଗା କହେମି ନା ବହୁତ ସୁନ୍ଦର, କାହେଲେ କି ଯେନ୍ ଆଡ଼େ ଦେଖବ କିନି ଖାଲି ଗଛ୍ ମାନେ, ଯେନ୍ ହରିୟାଲି କହେସନ୍ କିନି, ହେନ୍ତା ଇ ଯେନ୍ ଆଡ଼େ ଦେଖବ ଗଛ୍ ମାନେ ଖାଲି ଥିସି ଆଉ ବହୁତ ଭଲ୍ ଲାଗ୍ସି। ତ ମୁଇଁ ହେଥିର୍ ଲାଗି ଭାବଲି କି ଚାଲ ଆପଣମାନଙ୍କୁ ବି ଦେଖେଇଦେମି, ଦେଖମା ବରମକେଲା କେନ୍ତା ଦିଶୁଛେ ଯେ। ଆଉ ସତ୍ କହେମି, ଆମେ ଯେତେବେଲେ ବରମକେଲା ଗଲୁ କିନି, ହାଡ଼ୁରେ ଆମେ ମନ୍ଦିର୍ ବି ଯାଇଥିଲୁ। କେନ୍ ମନ୍ଦିର୍ କହେମି, ସେ ଯେନ୍ ଆମେ କହେସୁଁ କିନି ଗ୍ରୀଣ୍ଡୋଲା ମନ୍ଦିର୍, ହେନକେ ଆମେ ଯାଇଥିଲୁ। ଆଉ ମୁଇଁ ଭାବୁଥିଲି କି ବେଲେ ସମସ୍ତେ ପିକନିକ୍ ସ୍ପଟ୍ ବୋଲସନ୍ ଆଉ ଗ୍ରୀଣ୍ଡୋଲା ମନ୍ଦିର୍ ଯାଏସନ୍, ମୁଇଁ କେବେ ଦେଖି ନାଇଁ ଥାଇ। ତ ମୁଇଁ ଭାବୁଥିଲି କି କେନ୍ତା ଥିବା ଗା ସେ ମନ୍ଦିର୍, ଏତ୍କି ସମସ୍ତେ ତ କହେସନ୍। ତ ଫିର୍ ଆମେ ଯେତ୍କି ବେଲେ ସେ ଜାଗାକେ ଗଲୁ କିନି, ମୁଇଁ ଦେଖିକରି ପୁରା କାବା ହେଇଗଲି, କାଁ ହେଲା କି ସେ ଜାଗାନୁ ଯେନ୍ ଗୁଟେ ନଦୀ ବହେସି କିନି, ସେ ସିନ୍ ପୁରା ବହୁତ ସୁନ୍ଦର ଦିଶସି ହେଲା। ତ ହେଥିର୍ ଲାଗି ମୁଇଁ ଭାବଲି କି ଚାଲ ଆପଣମାନଙ୍କୁ ଦେଖେଇ ଦେସି କି କେନ୍ତା ଅଛି ସବୁ ଗ୍ରୀଣ୍ଡୋଲା ମନ୍ଦିର୍, ସେ ସବୁ ଜିନିଷ୍। ତ ଚାଲୁନ୍ ଯିମା, ଦେଖମା ସବୁ କେନ୍ତା। ତ ଗାଇସ୍, ଆମେ ଫାଇନାଲି ପହଞ୍ଚି ଗଲୁନ। ନାଇଁ, ଠିକ୍ ଦିଶୁଛି। ନାଇଁ, ସୁନ୍ଦର ଦିଶୁଛ। ସବୁ ଟିକେ ବାହାର କରି ଛୁଇଁଦେ। ସବୁ ଖାନ ଆଜିକା। କଦଲୀ ଆର୍ ଟିକେ ସାଇଡ୍‌କେ ରଖିଦିଅ ଗୋ ନାଇଁ। କଦଲୀ ଦିଟା। ଠିକ୍ ହେଲେ, ଠିକ୍ ହେଇଥିଲା। ଏ ଗୋଡ଼ ବାହାର କରେ, ଗୋଡ଼ ଧୋଇବେ ଆର୍ ଖୁଆବେ। ଚୌକି ଉଠେଇଥିଲା। ହେ, ହେ, ଗୋଡ଼ ପେନ୍ ନା। ତମେ କର, କର, ତୁଇ ମାଇ କର। ହେ ଭଗବାନ, ପ୍ରଭୁ, ଘର ପୁରୀ ଯୋଉ ଅଛି। ଇଏ ପରେ ପୁରା ବେଲା ପିଠା ଥାଳି ଟା ସବ୍ ଗୁଟେ ଗୁଟେ ଦେବା ହେନ୍ତା। ତ ଠିକ୍ ଟାଇମ୍‌କେ ଲାଇନ୍ ପଲାନା ଆଉ ଫିର୍ ବି ଆମର୍ କାର୍ଯ୍ୟକ୍ରମ ଚଲୁଛେ, ତ ଦେଖୁନ୍ ଆଗକେ। ହସି ହସି ଜନ୍ମା। ଦୁଃଖ ଜହନା ପା। ହଏ ଲୋ। ପୁରା ତଲେ ବାକି ତ ଅଛେ ଲୋ। ତଲେ ବାକି ପୁରା ପେଟ୍ ଅଛେ। ଆ ଦେଖ, ଏ ବୁଆ କେତେ ଖାଏସି ଯେ ଦେଖ। ହଁ। ଆନ ଫେର୍ ବୋଲି। ମତେ ବି ଦେସି, ଖୁସ୍ ରହ, ତମର ସବୁ ସପନା ପୁରା ହଉ। ତ ଫ୍ରେଣ୍ଡସ୍, ଦେଖୁନ୍, ହେନୁ କିନି ଦେଖବେ ସବୁ ଯେତ୍କି ଗାଁ ଗହଲିକେ ଯିବେ, ସେନୁ ଢବା ଘର୍ ଗୁଟେ ଗୁଟେ ଥିସି। ତ ଇନୁ କିନି ବି ଢବା ଘର୍ ଅଛେ ମୋର୍ ମାମା ଘରନୁ। ତ ମୁଇଁ ଇଟା ଉପରକେ ଚଢୁଛେଁ ହେଲା, ମୁଇଁ ଆପଣମାନକୁ ଦେଖଉଛେଁ, ଦେଖୁନ୍। ୱାଓ ଫ୍ରେଣ୍ଡସ୍, ଦେଖୁନ୍ କେନ୍ତା ମସ୍ତ ଜାଗା ଗୁଟେ। ଯଦି କାଁ କାଣା କରଲ କିନି, ଘରେ ଗାଲି ଗୁଲା ଶୁନଲ, ଏନ୍ତା ଜାଗାକେ ଆଏଲ ଆଉ ବସଲ, ମଜା ଲାଗତା ଲେକିନ୍ ସତେ। ଏଇ ଛୁଆମାନକୁ ଦେଖୁନ୍, ମାନେ ବି ମୋର୍ ସାଙ୍ଗେ ଚଢ଼ି କରି ପଲେଇ ଆସୁଛନ୍ ନ। ଆଉ ମୁଇଁ ଆପଣମାନକୁ ପୁରା ଦେଖଉଛେଁ କେନ୍ତା ଅଛେ ସବୁ ଜାଗା ହେଲା। ଅଙ୍କିତ, ଅମିତ ଭାଇ କତରୁ ତ। ଉତରୁଛେଁ, ବସି ବସି ଉତରୁଛେଁ। ତ ଖାଇ ଖୁଆ ସାରଲା ପରେ ଆମେ ଇହାଦେ ଯାଉଛୁଁ ପାନି ନେଇ, ଗରିଆଥି ପାନି ନେଇ। ଆଉ ସତ୍ କହେମି ନା, ମତେ ଏନ୍ତା କଲଚର ବହୁତ ଭଲ୍ ଲାଗ୍ସି। ଏନ୍ତା ଜାଗାନୁ ରହେବ, ସବୁଆଡ଼େ ଗଛ୍ ପତର୍ ସବୁ, ଆଉ ଫେର୍ କିନି ପାନି ନେଇଯିବ କଲ୍ ନିକେ, ତାପରେ ଯେନ୍ ଢବା ଘର୍ ମାନେ ଥିସି, ମାଟିର୍ ଘର୍ ମାନେ, ଇ ଜିନିଷ୍ ତ ଆମର୍ ଟାଉନରେ ଦେଖବାର୍ କେ ହିଁ ନାଇଁ ମିଲେ। ଲେକିନ୍ ଏନ୍ତା ଜାଗା ମାନକୁ ଆସ୍ବ ନା, ବହୁତ ଭଲ୍ ଲାଗ୍ସି, ମନ୍ ବହୁତ ଶାନ୍ତି ଲାଗ୍ସି। ତ ଆମେ ଇହାଦେ ଯାଉଛୁ ପାନି ଆନି, ହେଲା, ଦେଖୁନ୍। ତ ଫ୍ରେଣ୍ଡସ୍, ଦେଖୁନ୍, ଇଟା କିନି ମୋର୍ ସୁରମା ମାନେ ଆଉ ମୋର୍ ମା, ଇଟା ସମସ୍ତେ ପାଏନ୍ ମାରୁଛନ୍ ଗରିଆଥି। ଆଉ ମୁଇଁ କହେଲି କି ମୁଇଁ ବି ଗରିଆ ବୁହିମି ଦିଅ, ବଏଲେ ମତେ କହେଲେ କି, ମୋର୍ ସୁରମା କହେଲେ କି ନାଇଁ, ତୁଇ ଆମର୍ ଘରକେ ପହେଲା ଥର ଆସିଛୁ, ତୋତେ ନାଇଁ କାମ୍ କରୁଁ, ତୁଇ ସବୁଆଡ଼େ ବୁଲ୍ କିନ୍ଦରୁ ବଏଲେ। ବଏଲେ ହେଥିର୍ ଲାଗି ମୁଇଁ ଖାଲି ସାଙ୍ଗେ ସାଙ୍ଗେ ଅଛେଁ। ଆଉ ଇଟା ଦେଖୁନ୍, ଇମାନେ ସବୁ କାମ୍ ମାନେ କରୁଛନ୍ ଆଉ। ଏବେକା ଆମେ ଅଛୁ ଗ୍ରୀଣ୍ଡୋଲାରେ, ଆଉ ଇନର୍ କିନା ମନ୍ଦିର ବହୁତ ସୁନ୍ଦର ଦିଶୁଛେ, ପାଖରେ ନଦୀ ବି ଯାଇଛେ। ମୁଇଁ ଆପଣମାନଙ୍କୁ ଦେଖଉଛେ, ହେଲା, ମୋର୍ ମୁହଁର କଥା ନାଇଁ କହୁନ୍, ପୁରା ବିଗିଡ଼ି ଗଲାନ। ଲେକିନ୍ ଛାଡ଼ ସେ ସବୁ କଥା, ଆମକୁ ମଜା କରବାର ଅଛି। ପ୍ଲେସ୍ ଦେଖ, ପୁରା ବହୁତ ସୁନ୍ଦର। ତ ଚାଲୁନ୍ ଯିମା, ଦେଖମା, ହେଲା, ଦେଖ। ସମସ୍ତେ ଯାଉ। ଫ୍ରେଣ୍ଡସ୍, କାଶ ମୁଇଁ ଆପଣମାନଙ୍କୁ ପୁରା ଭ୍ୟୁ ଦେଖେଇ ପାରତି। ଅଛେ ନା କି ଇ ଫାଲରୁ କିନି ପୁରା ସେ ଫାଲକେ ପଲେଇ ଯାଏତି। Wow, what a nice place! ପୁରା ମନ ଭରି ଯାଉଛି ଦେଖିଲେ। ମୁଇଁ କାଶ ଆପଣମାନଙ୍କୁ ଦେଖେଇ ପାରତି ଫ୍ରେଣ୍ଡସ୍, ପୁରା ଯାହା ଇନୁ ଦିଶୁଛେ କିନି ସିନେରୀ, ପୁରା ସ୍ପିଚଲେସ୍ ହେଇଗଲି ମୁଇଁ ପୁରା। ଆରେ ବାହ, ଇନର୍ ବ୍ୟୁଟି, ପୁରା ସ୍ପିଚଲେସ୍ ହେଇଯାଏ ଗଲିନ ଫ୍ରେଣ୍ଡସ୍। କାଣା ଦିଶୁଛେ ପୁରା, ମୁଇଁ ପୁରା ପାଗଲ ହେଇଯିମି ଇ ଜାଗା ଦେଖଲେ। ଆପଣମାନେ କହୁଛନ୍ କାଣା ଏନ୍ତା ହଉଛୁ, ଲେକିନ୍ ଇ ଜାଗା ନା ଏତ୍କି ସୁନ୍ଦର ଦିଶୁଛେ, ମୁଇଁ ଆପଣମାନଙ୍କୁ ଦେଖେଇ ସିନା ନାଇଁ ପାରବାର୍, ଲେକିନ୍ ବହୁତ ସୁନ୍ଦର ଦିଶୁଛେ। ଆଉ ଇହାଦେ କାଁ କର୍ମା, ବେଲ୍ ବୁଡ଼ା ହେଇଗଲାନ, ତ ଆମେ ଘରକେ ଯାଉଛୁଁ। ଲେକିନ୍ ପ୍ଲାନ୍ ମୁଇଁ ଆଉ ଥରେ ବନାମି। ଆଉ ଇ ଜାଗାକେ ନା ଆମେ ଆସୁନ୍ ଆସୁନ୍ ପଲେଇ ଯାଇଥିଲୁ। ମୁଇଁ ଯେନ୍ତା କହୁଥିଲି, ମୋର୍ ସୁରମା ଗୁଟେର ଘରକେ ଆସିଥିଲୁ, ମୋର୍ ମାମି ଗୁଟେର ପିଠା ଖୁଆଇଥିଲୁ, ତ ଇନକେ ସୋଝ ଆମେ ବୁଲି ପଲେଇ ଆଇଲୁ। ଲେକିନ୍ ଇ ଜାଗା ଏତ୍କି ସୁନ୍ଦର ଥିବା ମୁଇଁ ନାଇଁ ଭାବିଥାଇ। ହେଥିର୍ ଲାଗି ମୁଇଁ ପ୍ଲାନ୍ ବନାମି, କେହି ଆସୁ କି ନାଇଁ, ମୁଇଁ ଫେର୍ ଥରେ ଆସ୍ମି, ହେଲା, ଆଉ ଫେର୍ ଥରେ ବ୍ଲଗ୍ ବନାମି, ଆପଣମାନେ ଦେଖବେ। ତ ଇହାଦେ ଚାଲୁନ୍ ଯିମା ଘର୍। ବହୁତ ଦୁଖେ ଯାଉଛେଁ ସତ୍ କହେମି ବେଲେ, ଇ ଜାଗାନୁ ଯିବାର୍ କେ ଏକା ମନ୍ ନାଇଁ ଲାଗ୍ବାର୍। ଦେଖୁନ୍ ଫ୍ରେଣ୍ଡସ୍। ସିଆଡ଼େ ଟିକେ ଦେଖି ନି ସବୁଆଡ଼େ। ସିଆଡ଼େ ଚାଲ, ଇଆଡ଼େ। ଯଦି ମୋର୍ ଇ ଭିଡ଼ିଓ ଭଲ୍ ଲାଗଲା, ଭିଡ଼ିଓକେ ଲାଇକ୍ କରିଦେବେ, ଚ୍ୟାନେଲ୍କେ ସବସ୍କ୍ରାଇବ୍ କରିଦେବେ ଆଉ ଚାହିଁବେ ତ ସେୟାର ବି କରିଦେବେ। ତ ତବ ତକ୍ ଲାଗି, ଓକେ, ବାଏ।